ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ମାଣିକେଶ୍ୱରୀ, ଜୁହାର। କେନ୍ତା ଅଛ ସମସ୍ତେ? ମୁଇଁ ତ ବହୁତ ବଢ଼ିଆ ଅଛେ ଆଉ ଆଶା କରୁଛେ କି ସମସ୍ତେ ବି ବହୁତ ବଢ଼ିଆ ଥିବ। ତ ଆଜି ମୋର ଜର ଟିକେ ଭଲ୍ ହେଇଗଲା ନା ବୋଲ, ତ ଆଜି ଦେହ ଟିକେ ଭଲ୍ ଲାଗୁଛେ। କାଲି ସକାଳେ ଗୋଟେ ଆଉ ରାତିରେ ଗୋଟେ ଦିଟା ପାରାସିଟାମଲ୍ ଖାଇଥିଲି, ତ ସେଥିଲାଗି ଏବେ ମତେ ଭଲ୍ ଲାଗୁଛେ, ଫ୍ରେଶ୍ ଲାଗୁଛେ। ବାକି କାଁ କରବ, ଆଜି ଯେହେତୁ ଆମର ପିରିୟଡ୍ସର 7 ଡେ କମ୍ପ୍ଲିଟ୍ ହେଇକରି ଆଜି 8 ଡେ ହେଇଗଲା ନା, ଆଉ ପୂଜା ବି ନାଇଁ କରବାର ଏତେ ଦିନ ହେଲା। ଦେଖ, ସେ ଲୋକ ଖରାପ ହେଇଥିଲେ, ତାର ସଙ୍ଗେ ପିରିୟଡ ଆସଲା, ତ ସେ ଭିତରେ ପୂଜା ନାଇଁ କରି କରି ଆଜି ଆମକେ ହେଲା ନା କେତେ ଦିନ ନା, 19 ଦିନ ହେଇଗଲା ନା ଆମେ ପୂଜା ନାଇଁ କରବାର ବୋଲ। ତାର ଆଗରୁ ଥରେ ମୋର୍ ମା ଘରକେ ଯାଇଥିଲି, ସବୁ ମିଶିକରି 19 ଦିନ ହେଇଗଲା। ତ ହେଇକିନା ପୂଜା ନାଇଁ କରବାର, ପୂଜା ନାଇଁ କରି ବୋଲିକରି ନା, ମୋର୍ ହଜବେଣ୍ଡକେ କାଲି କହିଲି କି ପୂଜା କର, ପୂଜା କର ବୋଲି, ସେ ଫେର୍ ନାଇଁ କରି। ବହୁତ କଲ୍ କଲି କାଲି। କାଲି ଫେର୍ ମୁଇଁ ପୂଜା କରି ଭାବୁଥିଲି, କାଲି ଯେହେତୁ 7 ଡେ କମ୍ପ୍ଲିଟ୍ ହେଲା, ତାପରେ ନା ମତେ ବହୁତ ଜର ହେଲା କାଲି, ଯେନ୍ତା ଆପଣଙ୍କୁ କାଲି ଭିଡ଼ିଓରେ କହିଥିଲି। ତ ବହୁତ ଜର ହେଲା କି ମୁଇଁ ରାନ୍ଧି ପାରେନି, କିଛି ପାରେନି। ସେ ପଖାଳ ଟିକେ କଲେ ଆଉ ସେ ଯାହା କହିଥିଲି ସେ ସବୁ କରି କରି ଦେଇଥିଲେ। ଆଉ କାଲି ସେଥିରେ ମୁଇଁ ମୁଣ୍ଡ ସଫା ନାଇଁ କରି ନା, ମୁଣ୍ଡ ସଫା ନାଇଁ କରି କରି କେବେ ହେଲେ ଗାଧଲେ ପୂଜା କରବ କହେନି, ତ ସେନ୍ତା କପଡ଼ା ଲତା ସଫା ନାଇଁ କରିଥି। ତାପରେ ଆଜି ଯାହା ବି ହଉ ବୋଇଲି, ଯେହେତୁ କାଲି ଦୁଇଟା ପାରାସିଟାମଲ୍ ଖାଇଛେ, ତ ତାର ପାୱାର ଟିକେ ଆଜି ଦେଖାଲି। ଆଉ ସକାଳୁ ସକାଳୁ ଉଠିକରି ବାସନ ଫାସନ ଯାହା ସବୁ ଘରର କାମ କରି କରି ତାରପରେ ମୁଇଁ କପଡ଼ା ଟିକେ ସଫା କଲି। ବେଲେ ଆଜି ଖରା ବି ଦେଖଉଛେ ନା, ତ ସେଥିଲାଗି କପଡ଼ା ଟିକେ ସଫା କଲି। ସାଙ୍ଗେ ମୋର୍ ଇ ଯେନ୍ ବ୍ଲୁ କଲର୍ ଶାଢ଼ୀ ପିନ୍ଧିକରି ନା ଯାଇଥିଲି କି ମୋର୍ ମା ଘରକେ, ତ ସବୁ ଏତେ ସାରା କପଡ଼ା ସଫା କଲି। ଅଧା ଶୁଖଲା ନା, ଆଉ ଅଧା ଅଛେ ତା ବୋଲେ ତ ଘିଚି ଆଣିକି ରଖିଛେ। ତ ଏବେ ବାଜଲା ନା 1, ଏ ବିଲ୍ଲି, ତ ଏବେ 1 ବାଜଲା ନା, ଆଉ ସାହୁ ବାବୁ ଏବେ ଖାଇ ସାରିଲେ ନା, ମୁଇଁ ନାଇଁ ଖାବାରଟା। ସକାଳୁ ଆମର କରାହେଇଥିଲା ରୁଟି, ତ ରୁଟି ଖାଇଛେ, ତ ସେଥିଲାଗି ନା ଭୋକ ନାଇଁ ଲାଗବାର। ରୁଟି ସକାଳୁ ତ ନାଇଁ କରି, ରୁଟି କାଲି ରାତିରେ କରିଥିଲି ମୁଇଁ ମୋର୍ ଲାଗି, ବେଲେ ମାନେ ପଖାଲ ଥିଲା କି ନି, ତ ସାହୁ ବାବୁ କାଲି ରାତିରେ ପଖାଲ ଖାଇଥିଲେ। ବାକି ମୁଇଁ ଭାବିଲି କି ପଖାଲ ତ ଆର୍ ରାତିରେ ନାଇଁ ଖାନ୍ ନା ବୋଇଲେ ବହୁତ ସାରା ରୁଟି କରିଦେଇଥିଲି, ଯେନ୍ଟା କି ମୁଇଁ ଦୁଇଟା ଖାଇଥିଲି କାଲି, ମତେ ଭଲ୍ ନାଇଁ ଲାଗୁଥି ବୋଲି କରି। ଆଉ ବାକି ଥିଲା ସବୁ ଆଜି ସାହୁ ବାବୁ ମୁଇଁ କରି ଖାଇଲୁ। ତାର ସାଙ୍ଗେ ପତ୍ରକୋବିର ତରକାରୀ ରନ୍ଧା ହେଇଥିଲା, ଯେନ୍ଟା କି ମୁଇଁ ନାଇଁ ଖାଏ। ମତେ ପତ୍ରକୋବି, ମୁନଗା ଏସବୁ ଇରିଟେଟିଂ, ବହୁତ ଖରାପ ଲାଗ୍ସି ମତେ ସେଟା ଖାଇବା ଲାଗି। ଆଉ ମୁଇଁ କାଣା କରିଥିଲି ନା, ମତେ ରୁଟି ସାଙ୍ଗେ ବେଷ୍ଟ ଖାନା ହଉଛେ, ମତେ ରୁଟି ସାଙ୍ଗେ ନାଲି ନାଲି ଚା ଦବ, ଲାଲ ଚା ଯେନ୍ଟା କି, ସେଟା ବୋଲେ ଏକ ନମ୍ବର। ବୁଡ଼େ ବୁଡ଼େ ଖାଇଲେ ମତେ ସତରେ ରୁଟି ମୁଇଁ ଚାରିଟା ପାଞ୍ଚଟା ବି ଖାଇଦେବି। ଆଉ ଏନ୍ତା ତରକାରୀ ସାଙ୍ଗେ ଦେଲେ ଦୁଇଟାରୁ ଅଧିକ ଖାଇ ନାଇଁ ପାରେ, ମତେ ଭଲ୍ ନାଇଁ ଲାଗେ। ଆଉ କେନ୍ତା ଯେ କେ ଜାନେ, ଅଭ୍ୟାସ ତ ହେଇଯାଇଛେ, ଅଭ୍ୟାସ ହେଇଯାଇଛେ, ଆଉ କାଁ କରବ। ତ ସେନ୍ତା ମୁଇଁ ଚା ବନାଲି, ରୁଟି ଖାଇଥିଲି ଆଉ ରାନ୍ଧିଥିଲି ବୋଲେ ତ ଭାତ, ଡାଲି ଆଉ ଆଳୁ ମୁନଗା ତରକାରୀ, ତାଙ୍କର ଫେଭରେଟ୍, ଯେନ୍ଟା କି ମତେ ଭଲ୍ ନାଇଁ ଲାଗେ, ତ ସେଟା ରାନ୍ଧିଥିଲି। ଆଉ ବାକି ତାକୁ ଖାନା ଖୁନି ଦେଲି, ଆଉ ମୁଇଁ ନାଇଁ ଖାବାରଟା। ଭିଡ଼ିଓ ଟିକେ ଏଡିଟିଂ କରୁଥିଲି, ଆଉ ତାରପରେ ଏବେ ସେଟା ବେଶୀ ଆଜି ଏଡିଟିଂ କରବାର ବି ନାଇଁ ଥି, କଥା କହବା ବାଲା, ଯେନ୍ଟା କି ମୋର୍ ମନର କଥା ଟିକେ କହିଦେଇଛେ, ତ ସେ ଭିଡ଼ିଓ ଟିକେ କରିଥିଲି ବୋଲେ ତ, ବୋଲେ ଏଡିଟିଂ ବେଶୀ କଷ୍ଟ କରବାକେ ନାଇଁ ପଡ଼ିନା ମତେ। ତ ଫ୍ରେଣ୍ଡସ୍ ମାନେ, ଇ ଶାଢ଼ୀରେ ଦେଖିଥିବ ନା, ଆଉ ଗୋଟେ ମେରୁନ୍ କଲର୍ ବ୍ଲାଉଜ ପିନ୍ଧିଥିଲି, ବାକି ସେଟା ନା ଇ ଶାଢ଼ୀର ବ୍ଲାଉଜ ନୁହେଁ ସେ। ଇ ଶାଢ଼ୀର ବ୍ଲାଉଜ ଦେଖ, ମୁଇଁ ଏଇଟା ସିଲାଲି, ଇଟା ହଉଛେ ତାର ବ୍ଲାଉଜ ଆକ୍ଚୁଆଲି। ତ ସେନ୍ତା ଆଉ ଏଇଟା ସିଲେଇ ସୁଲା ରଖିଥିଲି, ପିନ୍ଧି ନାଇଁ ଥି ବୋଲେ ତ। ଆଉ ଏବେ ମୁଇଁ ଚାଲ ଖାଇ ଖୁଆ ଦେସି, ତାପରେ ଭିଡ଼ିଓ ଫେର୍ ପୋଷ୍ଟ କରବାର ଅଛି। ସେଟା ବି ଯଦି ଘର ଭିତରେ ଟିକେ କରବ ବୋଲେ ନେ ସେଟା ବହୁତ ଟାଇମ୍ ଲାଗ୍ସି, ତାର ସାଙ୍ଗେ ମୋର୍ ଡାଟା ବି ସବୁ ସରି ଯାଏସି। ଘର ବାହାରେ ଟିକେ ବସିଥିବ ବୋଲେ ଟିକେ ଜଲ୍ଦି ହେସି। ତ ଖାଇ ଖୁଆ ଦେସି, ଆଉ ତାପରେ ମେଡିସିନ ଫେଡିସିନ ଖାଇଦେବି, ଆଉ ତାପରେ ଘର ବାହାରେ ବସବି। ଆଉ ଏବର୍ନୁ ବସବି ବୋଲେ ଫେର୍ ଅଧା ଘଣ୍ଟା ଡେରି ହେଇଯିବା ଖାଇବାର୍ ଲାଗି। ତ ଖାଇବି କାଣା, ଭାତ ଡାଲି ସବୁ ଅଛେ, ଦେଖ, ମୁନଗା ତରକାରୀ ବି ରଖିଦେଇଛନ୍ ଏନେ, ଯେନ୍ଟା କି ମତେ ଭଲ ଲାଗେ ନାହିଁ। ଦେଖ, ଏତ୍କି ମାତ୍ର ରଖିଛେ, ସେଟା ବି ମୁଇଁ ତାପରେ ସେ ପଖାଲ କଲେ ଆର୍ ଖେଇଛନ୍। ପଖାଲ ବେଲେ ଭାତରେ ଯେନ୍ ମର୍ ନାଇଁ ଥିସି କି, ଇଆଡ଼େ ଥିର୍ ବଲସନ୍, ତ ଥିର୍ ପକେଇକରି ସେ ଖାଇଲେ। ଆଉ ମୁଇଁ ଖାଇବି ଭାତ ଆଉ ଡାଲି ବି କାଲିଟା ଅଛେ, କାଲି। ତ ଫ୍ରେଣ୍ଡସ୍ ମାନେ, ଏବେ ମୁଇଁ ଖାଇବି ଭାତ, ଡାଲି ଆଉ ତରକାରୀ ତ ଖାଇବି ଖାଇବି, ତାର ସାଙ୍ଗେ ମୋର୍ ବେଷ୍ଟ, ମୋର୍ ଫେଭରେଟ୍ ଜିନିଷ ଗୁଟେ ଏବେ ମୁଇଁ ଛାଣିକରି ଖାଇବି, ସେଟା ହଉଛେ ଦେଶୀ କାଙ୍କଡ଼। ଦେଖ, ନି କହିଥିଲି ମୁଇଁ କି ମୋର୍ ମା ଦେଶୀ କାଙ୍କଡ଼ ମିନି ଦେଇଥିଲେ ଯେ ଅଧା ଦେଇ ଦେଇଥିଲେ ବୋଲିକରି, ଅଧା ବେଲେ ବହୁତ ମକେ ଦେଇ ଦେଇଥିଲେ ଆଉ ବାକି କମ୍ ରଖିଥିଲେ, ତ ସେଟା ମୁଇଁ ଏବେ ଫ୍ରାଏ କରବି। ଦେଶୀ କାଙ୍କଡ଼ କିଏ କିଏ ଖାଇଲା ନା କହ? ଦେଶୀ କାଙ୍କଡ଼ କାହାର କାହାର ପସନ୍ଦ? ମତେ ନା ଦେଶୀ କାଙ୍କଡ଼ ପୁରା ଜୁର୍ଲା ଜୁର୍ଲାଟା, ମଞ୍ଜି ପୁରା ଲାଲ ଲାଲ ହେଇଥିବା, ତ ମାନେ ପୁରା ଜୁରି ଥିବା ବୋଲେ ମଞ୍ଜି ପୁରା ଏନ୍ତା ବୋଲେ ମତେ ସତରେ ବହୁତ ଭଲ ଲାଗ୍ସି। ଦେଶୀ କାଙ୍କଡ଼ ସାଙ୍ଗେ ମୋର୍ ଭାତ ପୁରା ଗଟାଗଟ ଯାଏସି। ତ ସେଲା ଚାଲ, ମୁଇଁ ଛାଣାଛୁଣି ଟିକେ କରସି ଆଉ ଖାଇ ଖୁଆ ଦେସି, ତାରପରେ ଆମେ କଥାବାର୍ତ୍ତା ହେମା। ଆରୁ ସମସ୍ତେ ଖାଇ ଖୁଆ ସାରିଥିବ ନା କି ନାଇଁ? 1 ବାଜଲା ନା, ଆଉ ଆଜି ଖରା ବି ବହୁତ ହଉଛେ, ଆଉ ଆଜି ମୁଣ୍ଡ ସଫା କରି ଗାଧିଛେ, ତ ଟିକେ ଡର ଡର ବି ଲାଗୁଛି, ଫିର୍ ଜର ଫିରି ନାଇଁ ଆସେ ତ ବୋଲିକରି। ଆଉ ସବୁ ସେ ଟାଟିକୁନା ଯିମୁ ବୋଲିଥିଲେ, ଯେନ୍ଟା ଆପଣଙ୍କୁ ସବୁ ମାନେ ଗଲା ଭିଡ଼ିଓରେ କହିଥିଲା ଗୋଟେ ଭିଡ଼ିଓରେ, ତ ତ ଶିବ ମନ୍ଦିର ଯେନ୍ ଅଛେ ଟାଟିକୋଣାନେ, ତ ସେନ୍କେ ଯିମୁ ବୋଲଛନ୍, ବାକି ମୁଇଁ ନାଇଁ ଯାଏ ବୋଲଛେ। ମୋର୍ ହାଲତ ହିଁ ଠିକ୍ ନାଇଁ ନା, ମୁଇଁ ଯିବି କେନ୍ତା କରି କହ? ମୋର୍ ଦେହ ଆକ୍ଚୁଆଲି, ମୋର୍ ଦେହ ମାନେ ଜର ସିନା କମିଛେ, ମେଡିସିନ ଖାଇଛେ, ବାକି ଦେହ ମୋର୍ ୱିକ୍ ଲାଗୁଛେ, ତ ସେଥିଲାଗି ମୁଇଁ ନାଇଁ ଯିମି ବୋଲୁଛେ। ତ ସେ କଥା କହେଲା ବେଲେ ବି ଥକି ଯାଉଛେ। ତ ଯେନେ ବି ପାନି ଢାଲଲେ ସେ ଭଗବାନ ନା। ତ କାଲକେ ହଉଛି ସୋମବାର, ଆଉ ଦୁଇଟା ସୋମବାର ତ ଗଲା, ଆମେ ପାନି ଢାଲି ନାଇଁ ପାରିଲୁ। ଗୋଟେ ସୋମବାର ଲୋକ ଖରାପ ହେଇଯାଇଥିଲେ ବୋଲିକି 11 ଦିନ ହଉଥିଲା ଗଲା ଥର ସୋମବାର। ତ ମାନେ ଜଣେ ଖରାପ ହେଇକରି 13 ଦିନ ହେଇସାରିଲା ପରେ ହିଁ ପୂଜା କରସନ୍ ବୋଲା। ତ ସେଥିଲାଗି ଆମେ ପାନି ଢାଲି ନାଇଁ ଯାଇ ଦୁଇଟା ସୋମବାର, ପହଲା ଗୋଟେ ସୋମବାର ଯାଇଥିଲୁ। ଆଉ ବସ୍ ଏଇ ଦୁଇଟା ସୋମବାର ଯିମୁ। ଆଉ ଏଇ ସୋମବାର ମୁଇଁ ଭାବିଛି କି ଆମର ଗାଁ ନେ ଏକା ଯିମି, ମୁଇଁ କେନ୍ ଆଡ଼େ ନାଇଁ ଯାଏ। ଆମର ଗାଁ ମନ୍ଦିର ସବସେ ବେଷ୍ଟ। ମତେ କେନ୍ ମନ୍ଦିର ବି ଭଲ ନାଇଁ ଲାଗେ, ବସ୍ ଆମର ଗାଁ ମନ୍ଦିର ମତେ ସତରେ ବହୁତ ଭଲ ଲାଗ୍ସି। ଆଉ ଚલો, ମୁଇଁ ଛାଣସି ଚିପ୍ସ। କିଏ କିଏ ଖାଇବ କହ? କାଙ୍କଡ଼ ଭଜା ସାଙ୍ଗେ ଭାତ, ଆସ। ବସ୍ ମୋର୍ ଲାଗି କାଟିଛେ। ଆମର ସାହୁ ବାବୁ ତ ନାଇଁ ଖାନ୍, ସେ ଭଲ ଭଲ ଜିନିଷ ମାନେ କିଛି ନାଇଁ ଖାନ୍, ନେହେଲା ଜିନିଷ ମାନେ ଖାଇବେ। ତ ଆଜି ନା 7 ଡେ ପରେ, ମାନେ 8 ଡେ, 8 ଦିନ ଧରି ଲଗେଇଛେ ସିନ୍ଦୁର, ଯେନ୍ଟାକି ପାଉଡର ସିନ୍ଦୁର, ଆଉ ପୂର୍ବରୁ ମାନେ ପିରିୟଡ଼ ଟାଇମ୍ରେ ଲଗାଉଥିଲି ଲିକ୍ୱିଡ଼ ସିନ୍ଦୁର। ତ ଆଜି ଏଟା ବହୁତ ଭଲ ଲାଗୁଛେ। ତାର ସହିତ ବିନ୍ଦି ବି ଲଗାଉଥିଲି ଯେ ବିନ୍ଦି, ସେ ଆଇଟେକ୍ସ ବିନ୍ଦି ଲଗାବା ବେଲେ ବି ସେ କାଁ ହ୍ୱାଇଟ୍ ସ୍ପଟ୍ ହେଇଯାଉଥିଲା ସେ ବିନ୍ଦି ଜାଗାରେ, ଆଉ ଭଲ ଲାଗୁଥିଲା। ତ ସେଥିଲାଗି ମୁଁ ଏଥର ସିନ୍ଦୁର ଲଗାଇବା ଟ୍ରାଏ କରୁଛେ ସବୁବେଳେ, ଆଉ ମଥାରେ ବି ଆଉ ସିନ୍ଥିନେ ବି ବୋଲ ତ। ଆଉ ଚାଲ ଫ୍ରେଣ୍ଡସ୍ ମାନେ, ଦେଖ, ଏବେ ମୁଇଁ ପଖାଲ କରି ପକେଇଛେ, ବେଲେ ଶୁଖଲା ଭାତ ନେ ଥିପ ଦେଇଛେ, ଏ ସାଇଡ୍ର କଥା ତ ରାଣୀ ବୋଲ ତ ଦେଇଛେ। ଆଉ ଏଇଟା କାଣା କରିଛେ ନା, ଦେଖ, ସାହୁ ବାବୁଙ୍କର ଫେଭରେଟ୍ ମୁନଗା ତରକାରୀ, ଯେନ୍ଟାକି, ଆଉ ବସ୍ ଏଇଟା ହଉଛି, ଦେଖ, ମୋର ଫେଭରେଟ୍ କାଙ୍କଡ଼ ଭଜା, ବେଲେ କାଙ୍କଡ଼ ଚିପ୍ସ। ମତେ ବହୁତ ବହୁତ ଭଲ ଲାଗ୍ସି କାଙ୍କଡ଼ ଚିପ୍ସ, ଜୁରା ଜୁରା କାଙ୍କଡ଼, ବହୁତ ଟେଷ୍ଟି। ଚିପ୍ସ ପାଉଡର 3 ଚାମଚ ପକେଇ ଦେଇ ଚଟକି ଦେଇକରି ବସ୍ ଏତ୍କି ଛାଣିଦେଲି, ଜଲ୍ଦି ସେ ହେଇଗଲା। କୁଡ଼ଲା ପରେ ଯେନ୍ ହାଲିଆ ଲାଗଲା ଯେ କାଣା କହବି। ଦେଖ, ଏନ୍ତାରେ ତ ମୋର୍ ଦେହ ଭଲ୍ ନାଇଁ ନା, ସେ ଫେର୍ ଏଟା କୁଡୁଛେଁ। ଦେଖ, ଦୁଇଟା ପାଖେ, ମାନେ ଇନେ ଆଉ ଇନେ ଦୁଇ ଜାଗାରେ କୁଡି ଫୁଲ୍ ପଲା ପକାବା ଲାଗି। ତ ଆପଣମାନେ ଭିଡିଓ ଦେଖିକରି କନଫ୍ୟୁଜ ନାଇଁ ହେବେ ଫ୍ରେଣ୍ଡସ୍ ମାନେ। ବେଲେ ଏଇଟା ଦେଖ ନା, ଏଇଟା କେନ୍ ଦିନର ଭିଡିଓ ସେଟା କହିଦଉଛେ ଆପଣମାନଙ୍କୁ। ଏଇଟା ହଉଛି ସଣ୍ଡେ ଦିନର ଭିଡିଓ। ସଣ୍ଡେ ବେଲେ ଏବେ ଆମର ଯେନ୍ ଚତୁର୍ଥ ସୋମବାର ନାଇଁ ଗଲା କେ, ଶ୍ରାବଣ ସୋମବାର, ତାର ପୂର୍ବ ଦିନ ଏଇ ଭିଡିଓ ମୁଇଁ ସୁଟ୍ କରିଥିଲି। ତ ଭାବିଥିଲି କି ସୋମବାର ଦିନ ଦେବି ବୋଲିକରି। ତାପରେ ସୋମବାର ଦିନ ସୋମବାରର ଭିଡିଓଟା ମୁଇଁ ଦେଇଦେଲି ଶ୍ରାବଣର। ତାପରେ ନେକ୍ସଟ ଦିନ ସେ ତାର ଆଉ ଗୋଟେ ପାର୍ଟ ଥିଲା, ଯେନ୍ଟା କି ଭିଡିଓ ଲଙ୍ଗ ହେଇଥିଲା, ତ ସେଟା ସେୟାର କରିଦେଲି। ଆଉ କାଲି ଯେହେତୁ ମୁଇଁ ମେଡିକାଲରେ ଥିଲି, ତ ଦେଖେଇ ଯାଇଥିଲି ବୋଲେ, ତ ଜର ଜର ଲାଗୁଥିଲା ବୋଲିକରି, ତ ସେନେ ମୁଇଁ ଭଏସ ଓଭର ଦେଇକରି ଗୋଟେ ଭିଡିଓଟା, ମାନେ ଏଡିଟ୍ କରି କରି ପୋଷ୍ଟ କରିଥିଲି କାଲି ଭିଡିଓରେ। ବାକି ଇ ଭିଡିଓଟା କାଲି ମୁଇଁ ପୋଷ୍ଟ କରିଥିଲି, ବାକି ଏଡିଟ୍ ନାଇଁ କରିଥି, ତ ଭଏସ ଓଭର କେନ୍ତା ଦେଇକରି ପୋଷ୍ଟ କରିଥି କହ କିନି? ତ ସେଥିଲାଗି ଭିଡିଓଟା ମୁଇଁ ଆଜି ପୋଷ୍ଟ କରିଦଉଛେଁ, ଯେହେତୁ ଭିଡିଓ ସୁଟ୍ କରିଛେଁ, ଥୋଡ଼ି ନା ଏତେ ପରିଶ୍ରମ କରି କରି ଭିଡିଓ ସୁଟ୍ କରିଛେଁ। ଆଉ ଇଟା ମୁଇଁ ଗେଣ୍ଡୁ ଫୁଲର ପଲା ପକଉଛେଁ ବୋଲ ତ, ଆଉ ଗେଣ୍ଡୁ ଫୁଲ ମୋର୍ ପାଖେ ଥିଲା ଭିତରେ, ଯେନ୍ଟା କି ପୂଜା ପାଖରେ ଥିଲା, ତ ମୁଇଁ ସେତ୍କି ଦିନୁ ପକେଇ ନି ପାରୁଥି, ଯେହେତୁ ସେ ଟାଇମ୍ରେ ଆମର ପିରିୟଡ଼ ଚାଲୁଥିଲା, ତାପରେ ଲୋକ ମରିଥିଲେ। ତ ଇଟା ସବୁ ସରଲା, ତାରପରେ ମୁଇଁ ଇଟା ସବୁ ମାନେ ଠାକୁର ପୂଜା ପୂଜି ବି ସେଇ ଦିନ କରିଥିଲି ସାହୁ ବାବୁଙ୍କୁ ରାଗି କରି। ଆଉ ବେଲେ ସଣ୍ଡେ ଦିନ କଲେ ଦେଖ, ପୂଜା ପୂଜି, ଘର ସଫା କରବ ଆଉ ପୂଜା କରବ ନି କହ? ଆଉ ସୋମବାର ଦିନ ଯଦି ପୂଜା କରବ ବୋଲେ କେତେବେଲେ ଘର ସଫା କରବ ଆଉ କେତେବେଲେ ପୂଜା କରବ? ତ ସେଥିଲାଗି ମୁଇଁ ପୂଜା କରିଥିଲି ଜରାନ କି ଯାହା ହଉ ବୋଇଲି। ଆଉ ଯେନ୍ତା ଆପଣଙ୍କୁ କହିଛେ ଲାଷ୍ଟରେ ଯେ ଡର ଲାଗୁଛେ କି ମାନେ ଫିର୍ ଜର ଆସବା କି କେନ୍ତା ବୋଲିକରି, ସତରେ ଫିର୍ ଜର ଆସଲା। ରାତି ରାତି ଜର ହଉଛେ, ଆଉ ଦିନ ବେଲେ ମୁଇଁ ପରଫେକ୍ଟ ଅଛେଁ 10-11 ବଜାରୁ ବୋଲେ ତ। ତ ସେଥିଲାଗି ନା ଆଜି ଫିର୍ ସେ ମୁଇଁ କାଲି କାଣ୍ଡେଲ ଯାଇଥିଲି, ଆଉ ଆଜି ଫିର୍ ସେ କେସିଙ୍ଗା ଯାଉଛେଁ। ଆଜିର ବାର ହଉଛେ ଗୁରୁବାର, ଆଉ ଆଜି ହଉଛେ ଇଣ୍ଡିପେଣ୍ଡେନ୍ସ ଡେ, ଆଜି ହଉଛେ ଅଗଷ୍ଟ 15। ତାର ସଙ୍ଗେ ସଙ୍ଗେ ଆଜି ହଉଛେ ଆମ ମା ଲକ୍ଷ୍ମୀଙ୍କର ବ୍ରତ, ସୁଦଶା ବ୍ରତ ହଉଛେ ଆଜି। ତ ସମସ୍ତେ ସୁଦଶା ବ୍ରତ କରୁଥିବ ନା, ବାକି ଆମର ସୌଭାଗ୍ୟ କେବେ ମିଲବା ଯେ କିଏ ଜାନେ। ସମସ୍ତେ ମାନେ କ୍ୟାଲେଣ୍ଡରରେ, ସବୁ କ୍ୟାଲେଣ୍ଡରରେ ତ ଅଛି କି ନୂଆ ବ୍ରତୀ ମାନଙ୍କର ଲାଗି ନାଇଁ ନା ବୋଲିକରି। ତ ଆମର ଭାଗ୍ୟ କେବେ ଆସବା ମାଙ୍କର ପୂଜା କରବା ଲାଗି? ଦେଖ ତ, ଏବେ ମୁଇଁ ବାହା ହେଇକରି 2 ବର୍ଷ ହେଇଗଲା, ବାକି 2 ବର୍ଷରେ ଚାରି ପାଞ୍ଚଟା ତ ପଡ଼ିଥିବା ନା ନିଶ୍ଚୟ ସୁଦଶା ବ୍ରତ, ଚାରିଟା କି ପାଞ୍ଚଟା। ବାକି ନୂଆ ବ୍ରତୀ ମାନଙ୍କର ଲାଗି ଗୁଟେ ଏବେ ନାଇଁ ପଡ଼ି, କାଣା କହେବି ଆଉ। ତ ଏଇଟା ଦେଖ, ମୁଇଁ ଦୁଇ ସାଇଡ୍ କେ ଦୁଇଟା ନେସେକା ଫୁଲ ପଲା ପକଉଛେ, ବେଲେ ଗୁଟେ ଅରେଞ୍ଜ କଲରର ଆଉ ଗୁଟେ ୟେଲୋ କଲରର, ଯେନ୍ ଗୁବି ଫୁଲ ଟାଇପର, ଆପଣଙ୍କୁ ଥରେ ଭିଡିଓରେ ଦେଖେଇ ନାଇଥିଲି କେଁ? ତ ସେନ୍ତା ଫୁଲ ଦୁଇ ସାଇଡ୍ ରେ ଦୁଇ ଭେରାଇଟି ଫୁଲ ଦଉଛେ। ବାକି କାଁ କରବ, ବର୍ଷା ହେଇଗଲା ତାର ପରେ ପରେ, 2 ଦିନ ପରେ। ତ ବର୍ଷା ହେଇଗଲା ଯେ ସେଟା ଦବି ଯାଇଛି, ସେଟା ଫିର୍ ଆଁକରି ବାକି କେନ୍ତା ଯେ କିଏ ଜାନେ, କାଣା କହବ ଆଉ। ମୁଇଁ ସେ ବର୍ଷା ଲାଗି ଏକା ସେତ୍କି ଦିନ ନାଇଁ ପକଉଥି, ନାଇଁ ହେଲେ ଅଲଗା କାହାକେ କାଢି ମଗେଇଥିତି ଆର୍ ନାଇଁ ପକେଇଥିତି କେଁ। ବର୍ଷା ଛାଡ଼ଲା ନାରେ ପକାସି ବୋଇଲି ଯେ ଫିର୍ ବର୍ଷା କଲା। ବର୍ଷା ଫୁଲ ସବୁକେ। ହେଇଗଲା। ଝାଳ କି ଝାଳ। ମାଲୋ, କି ଗରମ। ଆଜି ଟିକେ ତେଲ୍ ଲଗେଇ ଦେସି। କାଲକେ ତ ସୋମବାର। ସିନ୍ଦୁର ବି ପୁରା ମିଟିଗଲା। ତ ଫ୍ରେଶ୍ ନାଇଁ ହେବାର୍ ତକ୍ ଯାଏ ମୁଇଁ ଯାଇସି ମୁହଁ କାନ୍ ଧୁଇବି, ଖତରା ଦିଶୁଛେ କି ନି? ପୁରା ବାଇରି ମାନଙ୍କର ଭଳିଆ। ଦେଖ, ମୋର୍ ଫୁଲ୍ ଚେହେରା ଲଗା ହେଇଗଲା। ଏମିତି କେଡ଼େ କେଡ଼େ ହେଲା। ହେଇଗଲା, ଦେଖ। ଲଗେଇଛେ। ଏନେ ବି ଲଗେଇଛେ। ଦେଖ, ସବ୍ ମୋର୍ କାମ୍, ମୁଇଁ ଏବେ ଯାଇସି, ଫ୍ରେଶ୍ ବି, ଖତରା ଦିଶୁଛେ। ଏଟା ସେ ଯେ ଲାଲ୍ ଲାଲ୍ ଫୁଲ୍ ବି ଆନିକରି ଜଗେଇ ପକେଇଛେ। ନେ କହେସନ୍ ହରଗୌରୀ ଫୁଲ୍। କୁଦାଳି ଧରିକି କାମ କରିବାକୁ ବି ଆସେ ଆମକୁ। ତ ଯେନ୍ ଆମର୍ କାକୁଡ଼ି ଗଛ ନେ ଥିଲା, ସବୁ ପଟପଟା ମରିଗଲା ଦେଖ। ତ ସେ ଜାଗାରେ ମୁଇଁ ଏଇଟା ପଲା ପକେଇଛେ। ପାଣି ସେଇଟା ଧୁଇ କରି ଦେଇଦେମି। ଆଉ ମୁଇଁ ନା ଯେହେତୁ ଜର୍ ଜର୍ ଲାଗୁଥିଲା, ତ ବହୁତ ଖରାପ ଦେଖା ଯାଉଥିଲି କହ କି ନି। ଇଆଡ଼େ ମେକଅପ୍ ମାନେ କ୍ରିମ୍ ପାଉଡର ବି ନାଇଁ ଲଗେଇଥି। ତାପରେ ଏଇଟା ମୁହଁ ମୁହାଁ ଧୁଇଦେଲି, କୁଣ୍ଡେଇ କୁଣ୍ଡା ହେଇଗଲି। ତାପରେ ଫିର୍ ଯେନ୍ ସକାଳୁ ଯେତେ ଲୁଗାପଟା କାଚିଥିଲି କିନି, ତ ସେ ସବୁ ଲୁଗାପଟାକେ ମୁଇଁ ଏବେ ଚଉଦି ଚଉଦି କରି ରଖିଦେବି। ଲୁଗାପଟା ଫେର୍ ପଡ଼ିଥିଲେ ଭଲ୍ ନାଇଁ ଦେଖାଯାଏ, ଫିର୍ ସୋଫାରେ ପଡ଼ିଥିଲା କହ କିଏ ଗୁଟେ ଆସିଲେ ସେ ଟାଇମ୍ରେ କାଣା ହେବା? ତ ସେଥିର୍ଲାଗି ମୁଇଁ ଚଉଦି ଚଉଦି ରଖିଦଉଛେଁ। ଆଉ ଏଇ ଶାଢ଼ୀଟା ମୋର୍ ମା ଘର୍ ଯେବେ ଯାଇଥିଲି ନା, ପିନ୍ଧିକରି ଯାଇଥିଲି, ତ ସେ ଶାଢ଼ୀଟା ବି ସେନ୍ତା ପଡ଼ିଥିଲା, କଚା ନାଇଁ ହେଇଥି, ଯେହେତୁ ବର୍ଷା କରୁଥିଲା ଲଗାତାର, କେତେ ଦିନ ବର୍ଷା କଲା କିନି, ତ ସେଥିର୍ଲାଗି। ଆଉ ଆଜି ମୋର୍ ଭଏସ୍ରେ କ୍ୱାଲିଟି ଆଉ କ୍ଲାରିଟି ଟିକେ ନାଇଁ ଲାଗ୍ବାର୍ ମତେ, ବେଲେ ସୁନ୍ଦର ସରୁ ଭଏସ୍ ନାଇଁ ଲାଗ୍ବାର୍ ଆଜି ଟିକେ ମତେ, ମାନେ ଟିକେ ଘେର୍ ଘେର୍ ଟାଇପ୍ର ଲାଗୁଛେ ଭଏସ୍ରେ। ଆପଣମାନଙ୍କୁ ବି ସେନ୍ତା ଲାଗୁଥିବା କହ କିନି? ଆଉ ଆଜି ବି ନା, ଆଜିର୍ ବାର ହଉଛେ ଗୁରୁବାର, ଯେନ୍ତା କହିଲି ନା, ତ ବୁଧବାର ରାତିରେ ବି ମତେ ବହୁତ ଜର୍ ହେଇଛେ, ବହୁତ ଜର୍। ସେଥିର୍ଲାଗି ନା ଆଜି ଏବେ ମେଡିକାଲ ଯାଇକରି ଫିର୍ ଭଲସେ ବ୍ଲଡ୍ ଟେଷ୍ଟ କରବି, ମାନେ ପାଥୋଲୋଜିରେ ବୋଲ ତ, ଆଉ ତାର୍ ପରେ ଜଣା ପଡ଼ବା। ସେଥର ଏନ୍ତା ଫିର୍ ପଡ଼ିଗଲେ କାଁ କରସ କହ? ବେଲେ ସେଥର ଏନ୍ତା ରାତି ରାତି ଜର୍ ହେଇ ହେଇ କରି ମତେ ନା ପୁରା ଇଏ ହେଇଗଲା, କାଣା କହେସନ୍ ସେଟା, ମ୍ୟାଲେରିଆ ନାଇଁ, ଟାଇଫଏଡ୍ ହେଇଗଲା, ପୁରା ଡବଲ୍ ଟାଇଫଏଡ୍ ନାଇଁ କହେସନ୍ କେ? ଟାଇଫଏଡ୍, ଡବଲ୍ ମ୍ୟାଲେରିଆ ହେସି, ତାପରେ ଡବଲ୍ ଟାଇଫଏଡ୍ ଗୁଟେ ହେସି, ତ ସେନ୍ତା ହେଇଗଲା। ଆଉ ସେ ଡରରେ ମୁଇଁ ଇଟା ଭଲସେ ଚେକଅପ୍ ହେବି ବୋଲିକରି ଆଜି ଯାଉଛେଁ। ଆଉ ଇଟା ଭାତ ବସେଇଛେଁ ବୋଲେ ତ ଭଏସ୍ ଓଭର ଦେଲା ଟାଇମ୍ରେ ଆଉ ଫିର୍ ଭଏସ୍ ଓଭର ଦଉଛେଁ। ଭଏସ୍ ଓଭର ଦେଇଥିମି ବେଲେ ତ ଯାଇକିନା କରିପାରମି ନା କହ କିନି? ସେନେ, ଯେହେତୁ ସେନେ 5G ଥିସି ତ ଜଲ୍ଦି ଜଲ୍ଦି ହେଇଯିବା ବୋଲିକରି ମୁଇଁ ଇଟା କରିଦଉଛେଁ। ଆଉ ବସଲା ଟାଇମ୍ରେ ଯେହେତୁ ମାନେ ଟିକେ ଭଏସ୍ ଓଭର ଦେବ କି ଏଡିଟ୍ କରବ ବେଲେ ବସଲା ଟାଇମ୍ରେ କରିଦେଲେ ଭଲ୍। ତ ଯେତେବେଳେ ମୁଇଁ ଫ୍ରି ଟାଇମ୍ ପାଇସି, ସେତେବେଳେ ମୁଇଁ ଭଏସ୍ ଓଭର କି ଏଡିଟ୍ ଯାହା ବି କରି ପକାସି। ଆଉ କାଲି ରାତିରୁ ମୁଇଁ ଏଇଟା ସବୁ କରସି ବୋଲେ ତ ଭଏସ୍ ଓଭର ଏଡିଟ୍, ବାକି କାଲି ମତେ ଏତେ ଖରାପ ଲାଗୁଥିଲା ନା, ବିଲକୁଲ ମୁଇଁ ଫୋନ୍ ଦେଖି ନାଇଁ, କିଛି ନାଇଁ, କିଛି ନାଇଁ। ତ ଏଇ ଟାଇମ୍ରେ ସାହୁ ବାବୁ ଆସିଲେ, ଗେଟ୍ ଖୋଲିଲି ଆଉ ମୋର୍ ଲୁଗାପଟା ଯାଏସି ଘରେ ରଖିଦେମି ବୋଇଲି। ତ ଚାଲ ଫ୍ରେଣ୍ଡସ୍ ମାନେ, ଆଜିର୍ ଭିଡିଓକେ ବିନା ସ୍କିପ୍ କରି କରି ଦେଖ। ଆଜି ଭଏସ୍ ଓଭର ବହୁତ ସାରା ଅଛେ। ଆଜି ମର୍ଣ୍ଣିଂରୁ ଇଭିନିଂ ଟାଇମ୍ ପତେ ମୋର୍ ଭିଡିଓକେ ମୁଇଁ କଣ୍ଟିନ୍ୟୁ କରିଛେ, ନାଇଟ୍ ପତେ, ନାଇଟ୍ ପତେ। ତ ଏଇଟା ଦେଖ, ଭିଡିଓର ଚକ୍କରରେ ମୁଇଁ ଷ୍ଟାଣ୍ଡ ନାଇଁ ଆନଲି, ଷ୍ଟାଣ୍ଡ ଆନିକରି ସେଟଅପ୍ କରୁ କରୁ ମୋର୍ ଗୁଟେ ରୁଟି ପୁଡ଼ିଗଲା। ଆଉ ଏଇଟା ଦେଖ, ଆଳୁ ଆଉ ଝୁନଗାର ଭଜା କରାହେଇଥିଲା, ଯେନ୍ଟା କି ସାହୁ ବାବୁ ଖାଇଲେ, ମୁଇଁ ଚା ରୁଟି ସାଙ୍ଗେ ଖାଇଲି, ମାନେ ଚା ସାଙ୍ଗେ ରୁଟି ଖାଇଥିଲି ବୋଲ ତ। ଆଉ ରୁଟି ସେକି ସେକି ଏଇଟା ଆପଣମାନଙ୍କର ସାଙ୍ଗେ କାଣା କାଣା କଥା ବି ଟିକେ ଟିକେ ହଉଥିଲି, ବାକି ବ୍ୟାକଗ୍ରାଉଣ୍ଡରେ ଭଏସ୍ ମାନେ ଶୁଭୁଥିଲା ବୋଲିକି ମତେ ଭଲ୍ ନାଇଁ ଲାଗୁଥି। ଆଉ ଆପଣମାନେ ତ ଜାନିଛନ୍ ମୁଇଁ ଏନ୍ତା ନଟଖଟ ସବୁବେଲେ। ଆଉ ଏଇନେ ମୁଇଁ ଗୁଟେ ଗାନା ଗାଉଥିଲି, କାଁ ଗାନା ଯେ ସତରେ ଏବେ ଭୁଲିଗଲି ନା, ଯେହେତୁ ଭିଡିଓ କେତେ ଦିନ ହେଲା ନା କିନି, ତ ସେଥିଲାଗି ଭୁଲିଗଲି ନା। ଗାନା ଗୁଟେ ଗାଇକିନା କରୁଥିଲି, ଆଉ ଏଇଟା ସାହୁ ବାବୁଙ୍କୁ କାଣା ମାନେ ମୁଁ ଟାଇମ୍ ପାସ୍ କରଲେ ମୁଇଁ ସମସ୍ତଙ୍କର ସାଙ୍ଗେ କିଚ୍ କିଚ୍ ହଉଥିସି। ମତେ ଚୁପ୍ ପଡ଼ିକରି ରହବାର୍ ଲାଗି ନା ଭଲ୍ ନାଇଁ ଲାଗେ। ମତେ ମାନେ କଥା ହଉଥିବା ଲାଗି ଭଲ୍ ଲାଗ୍ସି। ମତେ କାହାର ସାଙ୍ଗେ ସବୁବେଲେ ଟେନସନ୍ ହେଇକରି ରହବାର୍ ଲାଗି ଭଲ୍ ନାଇଁ ଲାଗେ। ଆଉ ସବୁବେଲେ ଝଗଡ଼ାଲୁ ଟାଇପ୍ର ଥିଲେ ବି ମତେ ଭଲ୍ ନାଇଁ ଲାଗେ। ମତେ ସବୁବେଲେ ସ୍ମାଇଲ୍ କରୁଥିବ, ଯେତେ ଦୁଃଖ ଥିଲେ ବି ତାକେ ଭୁଲି ଦେଇକରି ହସ ସାମ୍ନାରେ ରଖିଥିବ, ଦେଖିପାରୁଥିବେ ନା। ମୋର୍ ଯେତେ ଭିତରେ ଟେନସନ୍ ଥାଉ, ଯେତେ ମୋର୍ ଦେହ ଖରାପ ହେଇଥାଉ, ମୋର୍ ମୁହଁରେ ସ୍ମାଇଲ୍ ଥିସି ବୋଲିକି ଏଇଟା ମୁଇଁ କହୁଥିଲି। ମତେ ସତରେ ସ୍ମାଇଲ୍ କରବ, କଥାବାର୍ତ୍ତା ହେବ ବୋଲେ ମତେ ବହୁତ ଭଲ୍ ଲାଗ୍ସି। ତ ସାହୁ ବାବୁଙ୍କର ଲାଗି ଭାତ ଡାଲି ଅଛେ ସକାଳଟା। ସେ ତ ରୁଟି ପ୍ରିୟ ମଣିଷ ନାଇଁ, ସେ ରୁଟି ଟିକେ ଏତେ ଭଲ୍ ନାଇଁ ପାନ୍, ବାକି ମତେ ରୁଟି ଖାଇଲେ ଭଲ୍ ଲାଗ୍ସି ବୋଲେ ତ। ଆଉ ଏଇଟା ଦେଖ, ଚା ବି ମୁଇଁ ବନେଇ ଦଉଛେ, ଲାଲ୍ ଚା, ଯେହେତୁ ମୁଇଁ କ୍ଷୀର ଚା ନାଇଁ ପିଏ ତ ସେଥିଲାଗି। ଆଉ କ୍ଷୀର ବି ଆମେ ଆଣୁଥିଲୁ ମଝିରେ, ଫିର୍ ଆମେ କାଣା କଲୁ ନା ବନ୍ଦ କରିଦେଲୁ, ଯେହେତୁ ମୋର୍ ସିଆଡ଼େ ମୋର୍ ମା ଘରକେ ଯାଉଥିଲି, ମଝିରେ ମୋର୍ କାମ ପଡୁଥିଲା ବୋଲିକରି। ତ ଏବେ ଫିର୍ ସେ ଆନମୁ ବୋଇଲୁ ଯେ ତାଙ୍କ ଘରେ ଗାଈ ଏବେ ମାନେ କ୍ଷୀର ଛଡ଼ାଲା ନା ବୋଲେ ତ କମ୍ କ୍ଷୀର ଦଉଛେ, ତ ସେଥିଲାଗି ସେମାନେ ନାଇଁ ବୋଇଲେ। ତ ଠିକ୍ ଅଛେ ବୋଇଲି ମୁଇଁ, କ୍ଷୀର ଥିଲା ବେଲକେ ବି କ୍ଷୀର ଚା ନାଇଁ ପିଉଥି। ଆଉ ଏବେ କ୍ଷୀର ନାଇଁ ନା ବି ଚଲେ, ମାନେ ଅଦା ଆଉ ଚିନି ଚା ପତିରେ ଯେନ୍ ଲାଲ୍ ଚା ସେଟା ପିଇସି। ଆଉ ଏଇନେ ମତେ ବହୁତ ବହୁତ ପିଆସ ଲାଗୁଥିଲା। ଆଉ ଏଇଟା ହଉଛେ ORS ପାଣି, ମୁଇଁ ପିଇ ଦଉଛେ। ଖାଲି ORS ORS ପିଉଛେ ନା। ଆଉ କାଲି ବି ଯେ କାଣ୍ଡିଲ ଯାଇଥିଲି, ସେନେ ବି କହିଲେ କି ବିପି ଲୋ ଅଛେ ତମର ବେଲେ, 65 ଲୋ ଥିଲା ଆଉ ହାଇରଟା 105 ୟା କେତେ ଗୋଟେ ଥିଲା। ତ ହଁ, 105 ଥିଲା ଆଉ ଲୋଟା 65 ଥିଲା। ତ ମତେ ନା କାଁ ଯେ ବିପି ଲୋ ହଉଛେ ଯେ କେଜାନେ। ଏବେ ତ ମୋର ରୋଷେଇ କମ୍ପ୍ଲିଟ ହେଇଗଲା, ହେଲେ ଆମର ପତିଦେବ ନାଇଁ ଆସବାରଟା। ସେ ବାହାରେ ବସିଛନ୍, ସମସ୍ତଙ୍କ ସାଙ୍ଗେ କଥାବାର୍ତ୍ତା ହଉଛନ୍ ବୋଲେ ତ। ବେଲେ ଆଜି ନା ଏତେ ଗରମ, ଏତେ ଗରମ, ଆଜି ବହୁତ ଗରମ ଲାଗୁଛି ଘର। ଆଉ ବର୍ଷା ଆଜିର ନା, ବର୍ଷା ଟିକେ ବି ନାଇଁ ଆଜି। ଆଉ ଏବେ ଦେଖୁଥିବ ନା, ପସିନା ପସିନା ହେଇଗଲି ରୋଷେଇ କଲା ଭିତରେ। ଆଉ ତାର ଛଡ଼ା ଏ ଶାଢ଼ୀଟା ନା ମୁଇଁ ପିନ୍ ଅପ୍ କରିଥିଲି ପୁରା, ବାକି ଏତେ ଗରମ ଯେ ତାକେ ମୁଇଁ ଖୋଲୁଥିଲି ନା, ତ ସେଥିଲାଗି ନା ଏନ୍ତା ଅଛି। ଆଉ ଏବେ ମୁଇଁ ନାଇଟି ଟିକେ ଚେଞ୍ଜ କରିଦେସି, ତାରପରେ ଦେଖା ହେମା। ବହୁତ ବହୁତ ଗରମ ଅଛି। ତାପରେ ଆମର ଖାନା ପିନା ହେବା, ଆଉ ଆଜି ହିଁ ବାସନ କୁସନ ମଜା ଯିବା। ବେଲେ କାଲକେ ଫିର ସୋମବାର ଅଛି, ମନ୍ଦିର ଯିବାର ଅଛି, ତ ସେଥିଲାଗି ନା ମୁଇଁ ହରବର କରୁଛେ, ଜଲଦି ଖାଇକରି ଜଲଦି ବାସନ ମାଜମା, ଆଉ କାଲକେ ଫିର ମନ୍ଦିର ଯିବାର ଅଛି, ତ ସେଥିଲାଗି। ତ ଯେହେତୁ ଏଇଟା ସଣ୍ଡେ ଥିଲା ଆଉ ଆପଣମାନେ ତ ଜାଣିଛନ୍ ଶ୍ରାବଣ ସୋମବାର ଚାଲୁଛେ ବୋଲିକରି ମତେ ସଣ୍ଡେର ରାତିରେ ହିଁ ବାସନ ଫାସନ ସବୁ ଘର କ୍ଲିନ୍ କରବାକେ ପଡ଼ସି, ଘର ପୋଛା ପୋଛି ସବୁ କିଛି ମୁଇଁ କରି ପକାସି ସଣ୍ଡେରେ। ତ ଏଇଟା ସବୁକୁ ବହୁତ ହରବର କଲି, କାହାର କାହାର ସାଙ୍ଗେ କଥା ହଉଥିଲେ ଯେ ଖାଇ ଆସବା ଲାଗି ନାଇଁ ଆସୁଥି, ତ ମୁଇଁ ଟିକେ କଲ୍ କଲ୍ ବି ହେଇଦେଲି। ଯେହେତୁ ମତେ ଭଲ୍ ନାଇଁ ଲାଗବାର, ତ ମତେ ଅଧିକ ଚିଡ଼ଚିଡ଼ା ଲାଗୁଛେ, ତ ସେଥିଲାଗି ନା ମୁଇଁ ସେମାନଙ୍କୁ ଏଇଟା ଡାକିଲି ଯେ ସେ ହଁ କଲେ, ଆସଲେ। ଆଉ ଗରମ ବି ଯେତେ ଲାଗୁଛେ ଯେ କାଣା କହିବି ଆପଣଙ୍କୁ, ବର୍ଷା ଯେନ୍ତା ମାରଲା ଗରମ ବି ହେନ୍ତା ଲାଗୁଛେ। ତ ସେମାନଙ୍କୁ ଏଇଟା ଭାତ ଦଉଥିଲି, ରୁଟି ଦେଇଥିଲି, ସେ ରୁଟି ନାଇଁ ଖାଏ ବେଲେ ଭାତ ଏକା ବସ୍ ଖାଇଲେ। ବାକି ମୁଇଁ ରୁଟି ଚା ଖାଇଥିଲି। ଏଇଟା ରାତି ହେଇଯାଇଥିଲା ନା, ଲଗଭଗ 9:30 ଆସପାସ ହେଇଥିଲା ନା ବୋଲିକରି ମୁଇଁ ଏଇଟା କଲ୍ କଲ୍ ହଉଥିଲି। ଦେଖି ପାରୁଛ କି ନି ନା, କାହାର ସାଙ୍ଗେ କଥା ହଉଛନ୍, ତ ମତେ ସେଥିଲାଗି ବହୁତ ଚିଡ଼ଚିଡ଼ା ଲାଗିଯାଉଥିଲା। ଆଉ ଏଇଟା ଦେଖ, ମୁଇଁ ଚା ଟା ଆନଲି ଆଉ ଟିକେ ପିଇବି ଦେସି ପ୍ରଥମେ, ତାପରେ ରୁଟିରେ ଖାଇମି ବୋଲୁଥିଲି। ବେଲେ ଦେଖ, ମୁଇଁ ରାତିରେ କାଣା କାମ କଲି ଦେଖ, ଘର ପୋଛା, ରୁଟି କଲି, ସବୁ ମାନେ ଭଜା ଭାଜଲି, ପୂଜା ବାସନ ମାଜଲି, ସବୁ କାମ କଲି ମୁଇଁ। ସେଥିଲାଗି ନା ରାତିରେ ମୋର ମାନେ ପୂର୍ବ ପ୍ରସ୍ତୁତି କିଛି କରି ନାଇଁ ପାରି ସକାଳ ସୋମବାରରେ ଯେନ୍ ମନ୍ଦିର ଯାଏସୁଁ। ତ ଫ୍ରେଣ୍ଡସ୍ ମାନେ, ଆଶା କରୁଛେ ଆଜିର ଭିଡ଼ିଓ ଆପଣଙ୍କୁ ଭଲ ଲାଗିଥିବା। ଆଜିର ଭିଡ଼ିଓ ଯଦି ଆପଣଙ୍କୁ ଭଲ ଲାଗିଛେ ଫ୍ରେଣ୍ଡସ୍ ମାନେ, ବହୁତ କଷ୍ଟ କରି କରି ଭିଡ଼ିଓ କରୁଛେ, ପ୍ଲିଜ୍ ଭିଡ଼ିଓରେ ଲାଇକ୍ ଗୁଟେ କରବେ, ଚ୍ୟାନେଲରେ ନୂଆ ଥିଲେ ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନା ଭୁଲବେ। ତାର ଛଡ଼ା କମେଣ୍ଟ ବକ୍ସରେ କମେଣ୍ଟ ଗୁଟେ କରବା ଲାଗି ବି ନା ଭୁଲବେ। ଆଉ କାଣା କହିବି ଆପଣଙ୍କୁ, ଭିଡ଼ିଓକେ ଟିକେ ଟିକେ ବି ସେୟାର କରିଦେବେ। ରହିଲି, ଦେଖା ହେମା ନେକ୍ସଟ ବ୍ଲଗରେ। ଓମ୍ ସାଇରାମ, ଜୟ ଶିବ ଶମ୍ଭୁ।